ହ୍ୟାଲୋ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ। ବଡ଼ମାନକୁ ମୋର ନମସ୍କାର, ସାନମାନକୁ ମୋର ବହୁତ ସାରା ସ୍ନେହ, ଭଲ ପାଇବା। କୁନମୁନ ପୁରୋହିତ ଫ୍ୟାମିଲି ବ୍ଲଗରେ ଆପଣମାନକୁ ବହୁତ ବହୁତ ସ୍ୱାଗତ। ଆପଣମାନେ କେନ୍ତା ଅଛନ୍? ଆମେମାନେ ଭଲ ଅଛୁଁ। ଆଜି ମୁଇଁ ନା ବହୁତ ଦିନ ବାଦ ଆମ ଘରେ, ଆପଣଙ୍କୁ ମୁଇଁ ମୋର ବ୍ଲଗରେ ସବୁବେଲେ ଚିକେନ ବିରିୟାନୀ ଦେଖେଇଛେଁ। ଆଜି ମୁଇଁ ଆପଣଙ୍କୁ ମଟନ ବିରିୟାନୀ ଦେଖାମି, କେନ୍ତା କାଣା କରାହେସି। ଆମେ ଭାବୁଥିଲୁ ମଟନ ବିରିୟାନୀ କଲେ ଘରେ ଭଲ୍ ହେବା ନାଇଁ ହେବା, ଲେକିନ୍ ଦୁଇ ଥର କରାହେଲାନ, ଆଜି ଫେର୍ କରାହେବା। ହେଲେ କେନ୍ତା କାଣା ପ୍ରୋସେସ ଯେତେ ବି ମୁଇଁ ପାରବି ସୁଟିଂ କରିକି ଆପଣମାନଙ୍କ ସାଙ୍ଗେ ମୁଇଁ ଆଜି ସେୟାର କରବି। ଆପଣମାନେ ଦେଖବେ। ଆମେମାନେ ସବୁବେଲେ ହୋଟେଲରେ ମଟନ ବିରିୟାନୀ ଖାଇ ଆସିଛୁଁ ସବୁବେଲେ। ଯେ ମୁଇଁ ତ ନାଇଁ ଖାଏ, ହେତ୍କି ସୌକିନ ନୁହେଁ, ଯେନ୍ମାନେ ଖାଇଛନ୍। ଲେକିନ୍ ଘରର୍ ମଟନ ବିରିୟାନୀ ବି ବହୁତ ଟେଷ୍ଟ ବନିଥିଲା ଆଉ ବହୁତ ବଢ଼ିଆ ବନିଥିଲା। ଯେନ୍ ଦୁଇଥର ବନା ହେଇଥିଲା ନା, ବହୁତ ବଢ଼ିଆ ଟେଷ୍ଟ ହେଇଥିଲା। ଆଉ ଆଜିର୍ଟା କେନ୍ତା ବନବା, ହେଟା ମୁଇଁ ଆପଣଙ୍କ ସାଙ୍ଗେ ସେୟାର କରମି। କାଏଁ ଯେ ଦୁଇଥର କରା ହେଲାନ, ଯେନ୍ଟା କି ଅଲରେଡ଼ି ଖାଇ ସାରିଲେନ, ଯେନ୍ଟା କି ମୁଇଁ ସୁଟିଂ ନାଇଁ କରୁଥି। ମୁଇଁ ଭାବଲି ଆଜି ଟିକେ ସୁଟିଂ କରିକି ଆପଣଙ୍କ ସାଙ୍ଗେ ସେୟାର କରସି। ହେଲେ ପଚରାଲି ସ୍ୱାତୀକେ, କର୍ମା କେଁ ସୁଟିଂ ବଲାକେ ସ୍ୱାତୀ କହେଲା, ହଁ, ଠିକ୍ ଅଛେ, କର୍ମା କହେଲା। ହେଲେ ସୁଟିଂ କରାହେଇଛେ। ଚଲୁନ୍ ଦେଖବେ କେନ୍ତା କାଣା ବନା ହଉଛେ, କାଣା ଯେ। ସ୍ୱାତୀ ଅଛେ ଏଦେ ଭଜା ଭାଜୁଛେ। ଆଉ ଠିକ୍ ଅଛେ, ମୁଇଁ ଫେର୍ ଆପଣମାନଙ୍କ ସାଙ୍ଗେ କଥା ହଉଛେଁ। ଚଲୁନ୍ ଏବେ ଦେଖବେ କେନ୍ତା କାଣା ବନା ହେବା, ସବୁ ମୁଇଁ ଆପଣମାନଙ୍କ ସାଙ୍ଗେ ସେୟାର ହେବା। ନା ସ୍ୱାତୀ, ଯେନ୍ ଦୁଇଥର ବନେଇଥିଲା ଭଲ୍ ହେଇଥିଲା ନା? ଭଲ୍ ହେଇଥିଲା, ଦେଖୁଁ କେନ୍ତା ହେବା ଯେ ଏଥର। ଏଥରଟା କେନ୍ତା ହେବା ଯେ ଦେଖୁଁ। ଏଇଟା ମୋର୍ ପୁଅ ଆଇଛେ, ମୋର୍ ପୁଅର ଡିମାଣ୍ଡରେ ଏଇଟା ବନା ହଉଛେ ବି। ଖାଲି ମୋର୍ ପୁଅ ନୁହେଁ, ଇ ତାଙ୍କର ବି ଡିମାଣ୍ଡ। ଆଉ ବୋଇଲେ ଛୁଆମାନେ ସଭେ ବହୁତ ପସନ୍ଦ କରସନ୍ ଖାଇବାର୍ ଲାଗି ମଟନ ବିରିୟାନୀ। ଆମ ଘରେ ଆଘ ନା ପ୍ରାୟ ମୋର୍ ବ୍ଲଗରେ ଆପଣମାନେ ଯେନ୍ମାନେ ମୋର୍ ବୋଇଲେ ଦେଖୁଛନ୍ ରେଗୁଲାର ଯେନ୍ମାନେ ଭିଡ଼ିଓ, ସେମାନେ ଜାଣିଥିବେ କି ପ୍ରାୟ ଆମ ଘରେ ଚିକେନ ବିରିୟାନୀ ହିଁ ବନସି, ଯେନ୍ଟା କି ଇଥର ଆମେ ଏଇଟା ଦୁଇ ତିନି ଥର ହେଲାନ ମଟନ ବିରିୟାନୀ ବନଉଛେ ସ୍ୱାତୀ, ଯେନ୍ଟା କି ବହୁତ ଭଲ୍ ହଉଛେ। ଆଉ ହେଥିର୍ ଲାଗି ବୋଇଲେ ମୁଇଁ କହୁଛେଁ ଆପଣମାନେ, ଇଥରଟା ବୋଇଲେ ମୁଇଁ ଭାବଲି ଇଥରଟା ଯେନ୍ କରା ହଉଛେ, ମୁଇଁ ଭାବଲି ସୁଟିଂ କରିକିନା ଆପଣମାନଙ୍କ ସାଙ୍ଗେ ସେୟାର କରସି ବୋଲି। ପହଲା ଥର ଟିକେ ଡର ଲାଗଲା, ସେକେଣ୍ଡ ଥର, ତିନ୍ ଥର ହେଲାନ ଅଲରେଡ଼ି ବନା ସରଲାନ, ବହୁତ ଦିନ ଏଇଟା ବନା ହଉଛେ। ଆଉ ଇଥର ଆଜି ବି ବନା ହଉଛେ, କାଏଁ ଯେ ଶ୍ରାବଣ ଲାଗବା ବୋଇଲେ ଲାଷ୍ଟ ଖାଇବେ ସମସ୍ତେ। ଶ୍ରାବଣରେ ଅଧା ପିଲାମାନେ ଖାଏସନ୍, ଅଧା ଖାଏସନ୍ ଆମ ଘରେ, ଅଧା ନନଭେଜ ନାଇଁ ଖାନ୍। କାଏଁ ଯେ ମିଛ୍ କହେବି, ସତ କଥାଟା ଯେନ୍ଟା କହି ଦଉଛେଁ, ଅଧା ଲୋକ୍ ନନଭେଜ ନାଇଁ ଖାନ୍, ଅଧା ଲୋକ୍ ଭେଜ ବି ଖାଏସନ୍ ଆଉ ନନଭେଜ ବି ନାଇଁ ଖାନ୍। ହେନ୍ତା ଶ୍ରାବଣ ମାସେ ମିଶା ଗଲା ଆମ ଘରେ। ଛୁଆମାନେ ନାଇଁ ମାନନ୍, ଛୁଆମାନେ ମାସେଟେ ମାନ ବେଲେ ମାନବେ, ବଡ଼ମାନେ ମାନସନ୍। ଠିକ୍ ଅଛେ, ଚାଲୁନ୍ ମୁଇଁ ଆପଣଙ୍କୁ ଆଜି ଦେଖାବି ବିରିୟାନୀ। ସବୁବେଲେ ଡାଏଟ୍ ଖାନା ଦେଖି ଦେଖି ବି ବହୁତ ଲୋକ୍, ସମସ୍ତେ ଆଉ ଡାଏଟ୍ କରୁଛନ୍ କେଁ, ନାଇଁ କରବାର୍ ନା, ବୋର୍ ବି ହେଇଯିବେ। ଚାଲୁନ୍ ଦେଖବେ। ଚାଲୁନ୍, ଇଟା ଦେଖୁନ୍, ପିଆଜ ଏନ୍ତା ସବୁ କଟା ହେଇଛେ। ଇଟାକେ ପହେଲା ଫ୍ରାଏ କର୍ମା ପିଆଜକେ। ଏନ୍ତା କଢ଼େଇଥି ଦେଖୁନ୍, ଆଗ ଫ୍ରାଏ କରିକିରି ରଖିଦେମା। ଆଉ ଇଟା ମଟନ୍ ବିରିୟାନୀ, ମୁଇଁ ଚିକେନ୍ ବିରିୟାନୀ ବହୁତ ଥର ରେସିପି ଦେଖେଇଛେଁ। ଆଉ ଇଟା ଦେଖୁନ୍, ପାଣି ବସା ହେଇଛେ, ଚାଉଳ ଲଗାମା ଏଥିରେ। ଆଉ ଇଟା ମସଲା ବାଟିକିରି ରଖା ହେଇଛେ, ଅଦା, ରସୁଣ ଆଉ ପିଆଜ ପେଷ୍ଟ ଆଉ ମିର୍ଚା ଅଲଗା ବଟା ହେସି। ଆଉ ଇଟା ମସଲା ରେଡ଼ି ହେଲାନ। କେନ୍ତା କାଣା କରାହଉଛେ, ଚାଲୁନ୍ ମୁଇଁ ଡିଟେଲ୍ ଆପଣଙ୍କୁ ଗୁଟେ ଗୁଟେ କରି ଦେଖଉଛେଁ। ପହେଲା ପିଆଜ କେନ୍ତା ଗୋଲ୍ଡେନ୍ ଲାଲ୍ ହେଲା ତକ୍ ତାକେ ଛାନିଦେବେ, ପୁରା ଲାଲ୍ ଲାଲ୍ ହେଲା ତକ୍, ଗୋଲ୍ଡେନ୍ ଲାଲ୍ ହେଲା ତକ୍ ଛାନିକିରି ରଖିଦେବେ ଏନ୍ତା କରି। ଆଉ ଦେଖୁନ୍, ଏନ୍ତାକେ ଛାନିକି ରଖିଦେମା ପିଆଜକେ। ସବୁଠାନୁ ବେଶୀ କାମ୍ର ଟେନସନ୍ ହେଲା ଇଟା ଏ, ବୁତା ଯେନ୍ କହେସୁଁ ନାଇଁ ଆମେ, କାମ୍ର ବୁତା, ଇଆଡ଼ର୍ ଭାଷାଥି। ଆଉ ପିଆଜ ଛାନବାରଟା ବେଶୀ ଟାଇମ୍ ଲାଗ୍ସି, ଟେକିଂ ଏ। ଆଉ ପିଆଜ ଛାନିକିରି ବୋଇଲେ ଆମେ ଆଘ ପହଲାକେ ରଖିଦେବା କଥା ଅଲଗା କାମ୍ ହଉଥିଲା ବେଲେ। ଆଉ ତାପରେ ଡେକ୍ଚିରେ ଯେନ୍ ପାଣି ବଇଛେ ସେଥିରେ ଗରମ ମସଲା ଦେଇଦେମା। ଆଉ ଡାଲଚିନି, ଲବଙ୍ଗ, ଗୁଟମରଚି, ତେଜପତ୍ର ଆଉ ଏନ୍ତା, ଆଉ ଘିଅ ଟିକେ, ଗାଈ ଘିଅ ଟିକେ ଦେବେ ସେଥିରେ। ଗାଈ ଘିଅ ଦେଇକିରି ପାଣିକେ ଫୁଟବାର୍ ଲାଗି ଦେବେ। ଆଉ ତାର୍ ପରେ ନୁଣ ଲଗେଇଦେବେ, ପାଣି ଇଆଡ଼େ ଫୁଟୁଥିବା। ଆଉ ଚାଲୁନ୍, ଏଇଟା ମଟନ୍ ଏ। ଦେଖୁନ୍, ମଟନ୍କେ ବି ମ୍ୟାରିନେଟ୍ କରିକି ରଖମା। ଏଥିରେ ହଲ୍ଦି, ମିର୍ଚା ଗୁଣ୍ଡ, ସବୁ ଗୁଲେଇକି କାଣା କାଣା ମୁଇଁ ଦଉଛେଁ ଦେଖୁନ୍, ଜିରା, ଧନିଆ ଗୁଣ୍ଡ ସବୁ ଦେଇକି ରଖା ହଉଛେ। ଆଉ ଦେଖୁନ୍, ଏନ୍ତାକି ତାପରେ ମିର୍ଚା, ଏଇଟା ରାଗ୍ ମିର୍ଚା ବି ଟିକେ ଦିଆହେଲା ସେଥିରେ। ତାପରେ ନୁଣ ଦେଇଦେବ ସେଥିରେ ଆରାମସେ ଭଲସେ ନୁଣ, ଧନିଆ ପତ୍ର ବି ସେଥିରେ କାଟିକି ଦେଇଦେବ ସବୁଟା। ଆଉ ଇଟା ପିଆଜ ଯେନ୍ ଆମେ ଛାନିଥିଲା କିନି, ସେ ପିଆଜ ବି ଟିକେ ସେଥିରେ ଦେଇଦେମା। ଦେଖୁନ୍, ପିଆଜ ବି ଦେଇଦେମା। ଆଉ ଦହି ବି ସେଥିରେ ଦେଇଦେମା। ଦେଖୁନ୍ ଦହି, ହଁ, ଏନ୍ତା ଦହି ବି ଦେଇଦେମା। ଏନ୍ତା ସବୁକେ ତାପରେ ମିଶାମା ଆଉ ଟିକେ ସୋରଷ ତେଲ ବି ସେଥିରେ ଦେଇଦେମା। ସୋରଷ ତେଲକେ ଭଲସେ ମିଶେଇଦେବେ, ଭଲସେ ମିଶେଇଦେବେ। ଦେଖୁନ୍ ଏନ୍ତା କରି। ଏନ୍ତା କରି ଭଲସେ ମିଶେଇଦେବେ। ମସଲା ବଟା ବି ଟିକେ ଦେଇଦେବେ, ଭଲସେ ଦେଇଦେବେ। ଯେତେ ଲାଗ୍ବା ଯେନ୍ତା ମସଲା ବଟା, ହେତ୍କି ମସଲା ବଟା ବି ଦେଇଦେବେ। ଆଉ ବୋଇଲେ କ୍ୱାଣ୍ଟିଟି ଦେଖିନା, କେଜେ ନଉଛନ୍ ବୋଇଲେ କେତେ, 2 କେଜି ନଉଛନ୍ ବୋଇଲେ କେତେ, ନିଜର ଗୋଟେ ଅନୁମାନିକ ଆଉ ନେଇଦେବେ। ଆଉ ଏଟାକେ ଘଣ୍ଟେ, 2 ଘଣ୍ଟା, ଯେତେ ବି ଘଣ୍ଟେ ମିନିମମ୍ ଆପଣମାନେ ରଖିଦେବେ। ଆଉ ତାରପରେ ଏଇଟା ଦେଖୁନ୍, ଇଟା ପକା ହେଲା, ଆଉ ଇଟା ଲେମ୍ବୁ ଦିଆ ହେଲା ଦେଖୁନ୍, ଆଉ ତାପରେ ଚାଉଳ ଲଗେଇଦେବେ। ଇଟା ପୁରା ଇ ଚାଉଳ ଏ, ଯେନ୍ଟା କି ପତଲା ଚାଉଳ ଯେନ୍ ସେ ବିରିୟାନୀ ଚାଉଳ, ହେଟା ଏ। ଦେଖୁନ୍, ଲେମ୍ବୁ ଏନ୍ତା କାଟିକିରି ଗୋଲ ଗୋଲ କରି ଦେଇଦେବେ ଏନ୍ତା କରି। ଆଉ ତାପରେ ଭାତକେ ଫୁଟବାର୍ ଲାଗି ଦେବେ। ଆଉ ତାପରେ ଇଆଡ଼େ ଚିକେନ୍‌କେ କାଁ କରବେ, ଏକା ସାଙ୍ଗେ ଡେକ୍ଚିରେ ଦେଇଦେବେ। ମୁଇଁ ଡେକ୍ଚିରେ ପକାଲା ବେଲେ ଭୁଲି ଗଲି ଟିକେ ସୁଟିଂ କରବାର୍ ଲାଗି। ହେ ଯେନ୍ ଗୁଲାଲାଟାକେ ଏକା ସାଙ୍ଗେ ଡେକ୍ଚି ସାଙ୍ଗେ ଦେଇଦେବେ। ଆଉ ତାକେ କଷବେ, ପୁରା ଭଲସେ କଷବେ। ଆଉ ଯେତେବେଲେ ତକ୍ ସେଟା ନେଇ ସିଝିଯିବା। ଦେଖୁନ୍, ତାପରେ ଏତେ ସୁନ୍ଦର ସିଝିଗଲା ହେଟା। ସିଝିଲା ପରେ ତାପରେ ଡେକ୍ଚିରେ ଏବେ ଲେୟାର ଦେମା। ଆଉ ସେଟାକେ କଷି କଷିକି ସିଝିଯିବା, ଆଉ ଅଲଗା କିଛି କରି ନାଇଁ ଲାଗେ। ଆଉ ତଳେ ପହେଲା ଘିଅ ଦେଇଦେମା ଡେକ୍ଚିରେ। ଆଉ ଭାତ ଯେନ୍ ଅଧା ସିଝା ରନ୍ଧା ହେଇଥିବା, ବୋଇଲେ ଚାଉଲ ଚାଉଲ ଥିବା, 40% ଚାଉଲ, 40-50% ଭାତ ରନ୍ଧା ହେବା। ଆଉ ତାରପରେ ଏଇଟା ଏନ୍ତାକେ ଲେୟାର ଦେଇଦେବେ। ହେଇ ଭାତ ଏକା ଗରମରେ ଏକା ହେଇଯିବା ଦେଖବେ। 50% ଧରୁନ୍ ତ ଅଧା, ଅଧା ପୁରା ଦର ସିଝା ନାଇଁ ଥିସି କେଁ ଚାଉଳ ହେନ୍ତା। ତାପରେ ଦେଖୁନ୍ ମଟନ୍ ଏଇଟା, ତାପରେ କଷଲା ପରେ ହେଟା ଏଥିରେ ସିଝିଗଲା ପରେ ମଟନ୍ ଝୋଳ ସାଙ୍ଗେ ଆଉ ଏଟାକେ ଦେମା, ପିସ୍ ମାନେ ଏନ୍ତା କାଢ଼ି କାଢ଼ି କରି ତାର୍ ଉପରେ ଲେୟାର ଦେମା। ଆଉ କେନ୍ତା କାଣା ଲେୟାର ଦିଆ ହଉଛେ, ହେଟା ବି ମୁଇଁ ଆପଣଙ୍କୁ ଦେଖଉଛେଁ। ଦେଖୁନ୍, ଏଇଟା ଏନ୍ତା କରି ଲେୟାର ଦେବେ। ଆଉ ମାଂସ ପିସ୍ ମାନେ ଝୋଳ ଯେନ୍ ସବୁ ଗୁଲେଇକି ରଖିଥିଲା, ହେଇଟାକେ କଷିକିରି ଏଇଟା କରାହେଇଛେ। ତାରପରେ ଏଇଟା ଦେଲା ପରେ ତାରପରେ ଫେର୍ ଧନିଆ ପତ୍ର ଟିକେ ଦେଇଦେମା, ପୁଦନା ପତ୍ର, ସରି, ପୁଦନା ପତ୍ର। ଧନିଆ ପତ୍ର ତ ଗୁଲା ହେଇଥିଲା, ଏଇଟା ପୁଦନା ପତ୍ର ଏ। ଆଉ ତାରପରେ ଏଇଟା ଆଉ ବିରିୟାନୀ ମସଲା ଯେନ୍ ପ୍ୟାକେଟ୍ ବାଲା ନାଇଁ ଆସେ, ହେଟା ଦେଇଦେବେ। ଆଉ ଫେର୍ ଘେ ଏଇଟା ମସଲା ଇଏ ଟିକେ ଦେଇଦେବେ। ଆଉ ତାରପରେ ସେ ଯେନ୍ ଇଏ ଘିଅ ଦେଇଦେବେ। ଆଉ ଘିଅ ଭଲସେ ଟିକେ ତାର ଉପରେ ଦେଇ ଦେଇକିନା ଦେଖୁନ୍ ଏନ୍ତା କରି। ଆଉ ଏଇଟା ଗୋଲାପ ଜଲ ଆଉ କେବଡ଼ା ୱାଟର୍ ଟିକେ ଟିକେ ହାଲକା ହାଲକା ଦେବେ ସେଇଥିରେ। ଦୁଇଟା କେବଡ଼ା ୱାଟର୍ ବି ଦିଆହେଲା, ଗୋଲାପ ଜଲ ବି ଦିଆହେଲା ଦୁଇଟା। ଆଉ ଫେର୍ ଭାତକେ ତାର ଉପରେ ଲେୟାର ଦେଇଦେବେ। ଫେର୍ ଭାତ ଦିଆହେବା, ଫେର୍ ତାର ଉପରେ ଏନ୍ତା ମଟନ୍ ଦିଆହେବା, ଏନ୍ତା କରି ଯେତେ ତ କ୍ୱାଣ୍ଟିଟି ଥିବା ଆପଣଙ୍କର ପାଖେ ହେତ୍କି ସବୁ ଦେବେ। ଦେଖୁନ୍, ଭାତ କେନ୍ତା ବିହିଲେଇ ଦେମା ଏନ୍ତା କରି, ଆଉ ତାର ଉପରେ ଫେର୍ ମଟନ୍ ଦିଆହେବା, ଏନ୍ତା କରି ଲେୟାର ଦେଇକିନା ଏନ୍ତା କରି ଦୁଇ ତିନି ଥର, ଯେତେ ଥର ହେବା ଆପଣଙ୍କର ହେତ୍କି ଥର ହେନ୍ତା କରି ଦେଖେଇଦେବେ। ଆମରଟା ତ ବେଶୀ ଟିକେ କ୍ୱାଣ୍ଟିଟି ରନ୍ଧା ହେଇଥିଲା ନା ସେଦିନ। ଆଉ ହଁ, କେତେ ଗୁଟେ 2 କେଜି କି 3 କେଜି ଭାତ ରନ୍ଧା ହେଇଥିଲା, 2 କେଜି ଉପରେ ଭାତ ରନ୍ଧା ହେଇଥିଲା। ଏନ୍ତା କରି କରିଦେବେ ଆଉ ଧନିଆ ପତ୍ର ଦେଇଦେବେ। ଆଉ ଏଇଟା ଶ୍ରାବଣ ମାସରେ ତ ବାକି ମାନେ ଯେନ୍ତା କି ମୁଇଁ କହୁଛେଁ, ଅଧା ଲୋକ୍ ଖାଉଥିଲେ, ହେନ୍ତା ବଡ଼ମାନେ ନାଇଁ ଖାଉଥି। ହେନ୍ତା ଜିତ୍ର ବୋଧେ ସାଙ୍ଗମାନଙ୍କୁ ବି ଦିଆହେଲା, ଡକା ହେଇଥିଲା ହେଦିନ। ଆଉ ତାପରେ ଏଇଟା ଫେର୍ ବିରିୟାନୀ ମସଲା ଯେନ୍ତା ମୁଇଁ ପହେଲା ଥର ନାଇଁ ଦେଖାଲି, ପୁରା ସେମ୍ ଟୁ ସେମ୍ ହେନ୍ତା କରବେ। ଗୋଲାପ ଜଲ, କେବଡ଼ା ୱାଟର୍ ସବୁଟା ଦେଇକିନା। ଆଉ ଏଇଟା ଦେଖୁନ୍, କେବଡ଼ା ୱାଟର୍ ଏଇଟା ଆଉ ଦେବେ। ଆଉ ଭଲସେ ଏଥିରେ ହିଁ ବିରିୟାନୀର ବାସ୍ନା ଆଏସି ଆଉ ଗରମ ମସଲା ଉପରେ। ଆଉ ତାର ଉପରେ ଏଇଟା ପୁଦିନା ପତ୍ର ଆଉ ଯେନ୍ ପିଆଜ ଯେନ୍ ଫ୍ରାଏ ହେଇଥିଲା, ହେଟା ଦେଖୁନ୍ ଢାପିକି ତାକେ ଦମ୍ ଦିଆହେଲା। ଦମ୍ ଦେଲା ପରେ ମୁଇଁ ଦେଖଉଛେଁ, ଏଇଟା ଏନ୍ତାକେ ସବୁକେ ଭଲସେ ମିଶେଇ ଦେବେ ପୁରା। ଦମ୍ ଦେଲା ପରଟା ଦେଖଉଛେଁ, ବହୁତ ଖିଲି ଖିଲି କିରି ହେଇଥିଲା ଆଉ ବଢ଼ିଆ ହେଇଥିଲା ଭାତଟା। ଠିକ୍ ଅଛେ, ଆଜି ବ୍ଲଗ୍ ଭଲ୍ ଲାଗଲେ ଲାଇକ୍, କମେଣ୍ଟ, ସେୟାର କରବାଟା ଭୁଲବେନି। ରହୁଛେଁ, ବାଏ। ନେକ୍ସଟ ବ୍ଲଗ୍‌କେ ଅପେକ୍ଷା କରିଥିବେ।